ବର୍ତ୍ତମାନ ଆମେ କ୍ୱେଶ୍ଚିନ୍ ନମ୍ବର 28 କର୍ମା। 28 ନମ୍ବର କାଣା କହୁଛେ? If 11x are bought for Rs 10 and 10x are sold for Rs 11, what is the percentage of gain or loss ବୋଲଛେ। ବହୁତ ଇଜି। 11ଟା ଅଣ୍ଡାର ଦାମ ହଉଛେ 10 ଟଙ୍କା ଏବଂ 10ଟା ଏଗ୍କେ ବିକଲା କେତେ ଟଙ୍କାରେ? 11 ଟଙ୍କା। ତ what is the percentage of gain or loss? କେତେ ଟଙ୍କା ଆମର ଲାଭ ବା କ୍ଷତି ହେଲା, ତାର ପରସେଣ୍ଟେଜ୍ ବାହାର କର ବୋଲଛେ। ବହୁତ ଇଜି। ଆମକେ ଦେଇଛେ ଦେଖ 11ଟା ଏଗ୍, ତ ସିପି ତାର ତ ସିପି ଦେଇଛେ 11ଟା ଏଗ୍ସକେ ହେଲା, ତାର ରେଟ୍ କେତେ ବୋଲଛେ? 100 ଟଙ୍କା, 10 ଟଙ୍କା। ତ ସିପି ଏକ ଏଗ୍କେ କେତେ ହେବା? ଏକ ଏଗ୍କେ କେତେ ହେବା? 10 ବାଇ 11। ସେନ୍ତା ଏସ୍ପି କାଣା ଦେଇଛେ ଆମକେ? 10ଟା ଏଗ୍ସ, 10ଟା ଏଗ୍ସର କାଣା ଆମର ମୂଲ୍ୟ କେତେ ଦେଇଛେ? 11 ଟଙ୍କା। ତ ଏସ୍ପି ସେଲିଂ ପ୍ରାଇସ୍ ଯେନ୍ଟା, ୱାନ୍ ଏଗ୍ର ମୂଲ୍ୟ କେତେ ହେବା ବୋଲଛେ ବିକଲେ। ତ 11 ବାଇ 10 ହେଲା। କିନ୍ତୁ ଆମକେ ପ୍ରଫିଟ୍ ହେଉ କି ଲସ୍ ଆମେ କେନ୍ତା ଜାନମା? ପ୍ରଫିଟ୍ ହେଉ କି ଲସ୍ ହେବା ଆମେ କେନ୍ତା ଜାନମା? ଆମେ ଯଦି ଏସ୍ପି, ଏଇ ଜାଗାରେ ପ୍ରଫିଟ୍ ଏକା ବାହାରିଛେ, ପ୍ରଫିଟ୍ କାଣା ବାହାରିସି? ପ୍ରଫିଟ୍ ହେଲା ଏସ୍ପି ମାଇନସ୍ ସିପି ହେଲା। ପ୍ରଫିଟ୍ ବାହାରିଗଲା, ପହଲା ପ୍ରଫିଟ୍ ବାହାର କର୍ମା। ସୂତ୍ର କାଣା? ଏସ୍ପି ମାଇନସ୍ ସିପି ହେଲା। ଏସ୍ପି କେତେ ଦେଇଛେ? ଏସ୍ପି ହେଲା ଦେଖ 11 ବାଇ 10 ମାଇନସ୍ ସିପି କେତେ? ସିପି ହେଲା 10 ବାଇ 11। ତ ଇଟାକେ ଆମେ ବିଯୋଗ କର୍ମା। 10 ଆରୁ 11 ଲସାଗୁ କେତେ ହେସି? 110 ହେସି। ତାପରେ ହଉଛେ 10କେ ଇଟା ସାଙ୍ଗେ ହରଣ କଲେ 11, 11କେ 11 ସାଙ୍ଗେ ଗୁଣନ କଲେ 121, ମାଇନସ୍କେ ମାଇନସ୍। 11କେ ଇଟା ସାଙ୍ଗେ ହରଣ କଲେ 10 ବାହାରବା, 10 ଦଶା 100 ହେଲା। ତ କାଟିଦେଲେ କେତେ ହେବା? 21 ହେଲା, 21 ବାଇ 110। ଇଟା ହେଲା 110 ହେଲା, 21 ବାଇ 110 ବାହାରିଛେ ଆମର ପ୍ରଫିଟ୍। କିନ୍ତୁ ଆମକୁ ପ୍ରଫିଟ୍ ପରସେଣ୍ଟ ବାହାର କରବାର ଅଛେ। ତ ପ୍ରଫିଟ୍ ପରସେଣ୍ଟ ବାହାର କରବାର କାଣା ହେସି ଫର୍ମୁଲା? ପ୍ରଫିଟ୍ ପରସେଣ୍ଟର ଫର୍ମୁଲା ହେଲା profit by CP into 100 formula ହେଲା, ବୁଝିହେଲା? ତ ପ୍ରଫିଟ୍ କେତେ ହଉଛେ? 21 ବାଇ 110 ହେଲା। କେତେ? 21 ବାଇ 110। ତାପରେ ବାଇ ସିପି କେତେ ଅଛେ? ସିପି ଆମର ଦେଖ, ସିପି ହେଲା 10 ବାଇ 11, 10 ବାଇ 11 ଇଣ୍ଟୁ କାଣା ହେବା? 100। ବୁଝିହେଲା? ତ ଏଟା କାଟା ଛାଟା କରିପାରମା କି ନି ଦେଖ, କାଟି ପାରମା କି ନି ଦେଖ। 0 0 କଟିଗଲା, ହେଲା। ତାପରେ ହଉଛେ ବା 21 ବାଇ, ହେନ୍ତା ନି କରି କରି କାଣା କରବ? ଏଟା ଯେନ୍ ଅଛେ ଦେଖ କ୍ୱେଶ୍ଚିନ୍, 21କେ 21 ଲେଖଲ ବା 110କେ 110, ଇଟା ଡିଭାଇଡ୍ ଅଛେ ତ ଗୁଣନ ହେଇଗଲେ କାଣା ଇ ଉଲ୍ଟି ଯାସି, 11 ଉପରକେ ପଲେଇଗଲା, 10 ତଲକେ ଆସଲା, ହେଲା। ଇଣ୍ଟୁ 100କେ 100 ତାର୍ ଜାଗାତି ସେ ଅଛେ, ହେଲା। ତ କାଟା ଛାଟା ଇହାଦେ କର୍ମା ଦେଖ, ଇଟା ହେଇଗଲା ଗୁଟେ 0, ଗୁଟେ 0 କଟିଗଲା, ଗୁଟେ 0, ଗୁଟେ 0 କଟିଗଲା, ବୋଇଲେ 11 ଅଛେ, 11 11 ବି କଟିଗଲା, ତ ଆମର ବାହାରିଲା କେତେ? 21। ତ 21 ହେଲା ଆମର୍ ପ୍ରଫିଟ୍ ପରସେଣ୍ଟେଜ୍, ହେଲା। ବୁଝିହେଲା? ତ ଆଶା କରୁଛେଁ ଆପଣମାନେ ଭଲ୍ କରି ବୁଝିଥିବେ। 21%, ଆଦେ ହଉଛେ ଅପସନ୍ ନମ୍ବର ସି ହେଲା, ଯେନ୍ଟା 21% ଅଛେ ଲାଭ, ହେଲା।